बोरा तो राम तोरा, लोग मरम का जाने मोरा। ଇନ କବୀର ଦାସ କହିଛନ୍, ଯଦି ମୁଇଁ ପାଗଲ ଏ, ଯଦି ଲୋକ୍ କହୁଛନ୍ ମୁଇଁ ପାଗଲ ଏ, ଠିକ୍ ଏ, ମୁଇଁ ପାଗଲ ଏ। ମୁଇଁ କାହାକେ ମୋର୍ ସାର୍ଟିଫିକେଟ୍ ଦେବାକେ ନେଇ ଚାହେଁବାର୍ କି କାର୍ ଆଡ଼ୁ ମୁଇଁ ସାର୍ଟିଫିକେଟ୍ ପାଇବାକେ ନେଇ ଚାହେଁବାର୍ କି ମୁଇଁ ଭଲ୍ ଏ। ମୁଇଁ ଭଗବାନଙ୍କର୍ ସାମ୍ନାନେ ଠିକ୍ ରହେବାକେ ଚାହୁଁଛେଁ। लोग मरम का जाने मोरा। ଲୋକ୍ ମୋର୍ ମନର୍ କଥା କେନ୍ତା କିନା ଜାଣିପାରବେ? ମୋର୍ ଭଗବାନ ଜାଣଲେ ଏକା ସବୁ କିଛି। ମୁଇଁ କାହାକେ କିଛି ବତେଇବାକେ ନେଇ ଚାହେଁବାର୍ କି ମୁଇଁ ଭଲ୍ ଏ କି କାଣା ଏ। मैं बौरी मेरे राम भरतार, ता कारण रचि करो श्रृंगार। मैं बौरी, ମୁଇଁ ପାଗଲ ଏ, ରାମ ମୋର୍ ସ୍ୱାମୀ ଏ। ମୁଇଁ ତାର୍ ଲାଗି ଶ୍ରୀଙ୍ଗାର କରସିଁ, ମୁଇଁ ତାର୍ ଲାଗି ସବୁ କାମ୍ ଯେନ୍ ମୋର୍ ଯେନ୍ ଡେଲି ବେସିସ୍‌ରେ କାମ୍ କର, ସବୁ ତାର୍ ଲାଗି କରସିଁ। ମୁଇଁ କାହାକେ ଦେଖେଇବା ଲାଗି କିଛି ବି ନାଇଁ କରେଁ। ତାର୍ ଲାଗି, ତାର୍ ସାମ୍ନାନେ ଠିକ୍ ରହିଲେ ଏକା ଠିକ୍ ଏ। ବାକି ମୁଇଁ କାର୍ ସାମ୍ନାନେ ଠିକ୍ ହେବାକେ ନାଇଁ ଚାହେଁବାର୍। माला तिलक पहरी मन माना, लोगनी राम खिलौना जाना। ଲୋକମାନେ ମାଲା ଟିକେ ଲଗେଇ ପିନ୍ଧି ଦଉଛନ୍, ତିଲକ ଟିକେ ଲଗେଇ ଦଉଛନ୍, ଆର୍ ତାଙ୍କର୍ ମନ୍ ମାନି ଯାଉଛେ ସେନ। ଭଗବାନ, ସେମାନେ ଭାବୁଛନ୍ ମୁଇଁ ପୂଜା କରିଦଉଛେଁ। लोगनी राम खिलौना जाना। ଲୋକ୍ ଭଗବାନକେ ମାଲା ବନେଇକିନା ପିନ୍ଧି ଦଉଛନ୍, ଘରେ ସୁନ୍ଦର କିନା ସଜେଇ ଦଉଛନ୍, ଭଗବାନ ଜୀକେ ଖିଲୌନା ଭଲିଆ ଖେଲୁଛନ୍। ସେମାନକେ ଯେନ୍ ସଜେଇକିନା ଯେନ୍ ଝୁଲା ଝୁଲଉଛନ୍, ଖେଲନା ଭଲିଆ ଖେଲଉଛନ୍ ନା, ତାଙ୍କର୍ ବାହା କରୁଛନ୍, ତାଙ୍କର୍ ଯେନ୍ ଜନ୍ମରେ ସେଲିବ୍ରେଟ୍ ହଉଛେ, ସବୁ ଗୋଟେ ଟାଇପ୍‌ର ଖିଲୌନା ଭଲିଆ ଭଗବାନ ଜୀକେ ବନେଇ ଦେଇଛନ୍। थोड़ी भक्ति बहुत अहंकारा, ऐसे भक्ता मिले अपारा। ଭକ୍ତି, ସେମାନେ ଯେନ୍ଟା ଭକ୍ତି ଭାବୁଛନ୍, ସେଟା ତାଙ୍କର୍ ମନର୍ ଅହଙ୍କାର ଏ ସେଟା। ଲୋକକେ ନିଜକେ ନିଜେ ଭଲ୍ ଦେଖେଇବା ଲାଗି ଚାହୁଁଛନ୍, ହେଥିର୍ ଲାଗି ସେମାନେ କିଛି କରୁଛନ୍, ଯାହା କିଛି ବି। ऐसे भक्ता मिले अपारा। ऐसे भक्ता तो आप लाखों, करोड़ों, ଲାଖ ଲାଖ ସଂଖ୍ୟାରେ, କରୋଡ଼ କରୋଡ଼ ସଂଖ୍ୟାରେ ତମେ ପାଇଯିବ ସେନ୍ତା ଭକ୍ତମାନେ। लोग कहे कबीर बौरा ना। ଲୋକ୍ କହୁଛନ୍ କବୀର ପାଗଲ ହେଇଗଲା ନା, କବୀରା ପାଗଲ ହେଇଗଲା ନା। कबीर का मरम राम जाना। କବୀରର ମରମ୍ ରାମ ଏକା ଜାଣିଛନ୍, ବାକି କାହାର ସାମ୍ନାନେ ସେ କିଛି ବି ଜତେଇବାକେ ନେଇ ଚାହେଁ। ରାମ ଭଲ୍ କହିଲେ ଭଲ୍, ରାମ ଖରାପ କହିଲେ ଖରାପ। ଲୋକ୍ ଭଲ୍ କହିଲେ ବି କବୀରଙ୍କର ସାମ୍ନାରେ କିଛି ତାର୍ ମହତ୍ୱ ନେଇ ନା। ଆର୍ ରାମ ଯଦି କିଛି ବି କହିବେ, ତାର୍ ମହତ୍ୱ ସବୁ କିଛି ରାମର ହିଁ ମହତ୍ୱ ଅଛେ କବୀରଙ୍କର ଜୀବନରେ, ବାକି ଆର୍ କାହାର ବି ମହତ୍ୱ ନେଇ ନା। जो मैं बौरा तो राम तोरा, लोग मरम का जाने मोरा। मैं बौरी मेरे राम भरतार, ता कारण रचि करो श्रृंगार। माला तिलक पहरी मन माना, लोगनी राम खिलौना जाना। थोड़ी भक्ति बहुत अहंकारा, ऐसे भक्ता मिले अपारा। लोग कहे कबीर बौरा ना, कबीर का मरम राम जाना।